ବେଲେ 100 ଦିନ ଯେନ୍ ସରକାର ଥିଲା, ତାର୍ ଯେନ୍ ଜୁମଲାବାଜି କରିକିନା ସେ ସରକାରରେ ଆସିଛନ୍, ଯେନ୍ ଠକିକିନା ଲୋକମାନକେ ସେ ସରକାରରେ ଆସିଛନ୍। ଦେଖୁନ୍, ସବୁ ବର୍ଷ ଆମର 2 ତାରିଖରୁ ପଦଯାତ୍ରା ଆରମ୍ଭ ହେସି ବିଜେଡିର। ତ ଏଇ ବର୍ଷ ବି ଆମେ ପ୍ରତିବର୍ଷ ଭଲିଆ ଯେନ୍ ଆୟୋଜନ ମାନେ ହଉଥିଲା, ହେନ୍ତି ଆମେ ଏଇ ବର୍ଷ ବି ଆମର 2 ତାରିଖରୁ ପଦଯାତ୍ରା ଆରମ୍ଭ ହେବା। ଆଉ ମେନଲି ଆମର ସବୁ ଇଟା ଥିଲା କି ଆମର ମାନ୍ୟବର ଯେନ୍ ପୂର୍ବତନ ମୁଖ୍ୟମନ୍ତ୍ରୀ ଥିଲେ ନବୀନ ପଟ୍ଟନାୟକଙ୍କର ଯାହା ବି ତାଙ୍କର ଲୋକାଭିମୁଖୀ ଯୋଜନା ମାନେ ଥିଲା, ଆମେ ତାକୁ ନେଇକିନା ଆମେ ଲୋକମାନଙ୍କ ପାଖେ ଯାଉଥିଲୁ। ବଟ୍ ଏବେ ଏକ୍ଜାକ୍ଟଲି। ତ ସେଇଟାକେ କହୁଛେଁ ଯେ ଆମେ ତ ପହଲା ତ ଏବେ ତ ବିରୋଧୀରେ ଅଛୁ। ତ ବିରୋଧୀରେ 100 ଦିନ ଯେନ୍ ସରକାର ଥିଲା, ତାର୍ ଯେନ୍ ଜୁମଲାବାଜି କରିକିନା ସେ ସରକାରରେ ଆସିଛନ୍, ଯେନ୍ ଠକିକିନା ଲୋକମାନକେ ସେ ସରକାରରେ ଆସିଛନ୍, ସେ ତାଙ୍କର ସେଇ ଜିନିଷଟାକେ ଆମେ ନେଇକିନା ଯେନ୍ ଲୋକମାନଙ୍କର ପାଖକେ ଯିମୁ, ସେଟା 300 ୟୁନିଟ୍ ବିଜଲି ଫ୍ରି କରିଦେବାଟା ହେଲା, ୟା ଫିର୍ ଆପଣଙ୍କର 3000 ଟଙ୍କା ଭତ୍ତାର ହେଇଗଲା, କି ସୁଭଦ୍ରା ଯୋଜନା ଯେନ୍ କହିଥିଲେ ସବୁ ମା ମାନକେ ଦେବେ, ସେ ସବୁ ଜିନିଷ ଯେନ୍ ଲୋକମାନଙ୍କର ପାଖକେ ନାଇଁ ପହଞ୍ଚି ପାରବାର୍, ଆମେ ସେ ସବୁ ବାର୍ତ୍ତା ନେଇକିନା ଲୋକମାନଙ୍କର ପାଖକେ ଯିମୁ। ଅଲିସା ଫେନ୍ସି, ଥାନା ଛକ୍, ବରଗଡ଼। ଇନୁ ସବୁ ପ୍ରକାରର ଚୁଡ଼ି, ଫେନ୍ସି ଜୁଏଲାରୀ, କସ୍ମେଟିକ୍ ସାମାନ, ଛୁଆକର ଖେଲନା, ଛତା ସାଙ୍ଗେ ଆଉ ବି ବହୁତ ପ୍ରକାରର ଜିନିଷ ଡିସକାଉଣ୍ଟ ରେଟ୍‌ରେ ମିଲୁଛେ।